ହ୍ୟାଲୋ ଫ୍ରେଣ୍ଡ, ଆପଣମାନଙ୍କୁ ଅଲ୍ ଇନ୍ ୱାନ୍ ଏସ୍କେ କ୍ରିଏଟର୍ ଚ୍ୟାନେଲ୍ରେ ସ୍ୱାଗତ। ଆଉ ଆଜକା ମୁଇଁ ବତାମି କି ୟୁଟ୍ୟୁବ୍ରେ ଯେନ୍ ଥମ୍ବନେଲ୍ ଯେନ୍ ବନେଇଛନ୍, ସେନ ନିଜର୍ ଫଟୋ କେନ୍ତାରେ ଦେଇପାରବେ। ଆଉ ନିଜର୍ ଫଟୋ ଦେଲେ ଗୁଟେ କେନ୍ତା ଶୋ ଦିଏସି, ସେଟା ସଭେ ୟୁଟ୍ୟୁବର୍ ମାନେ ବି ଏନ୍ତା ବନେଇକରି ଦେସନ୍। ତ ମୁଇଁ ବତେଇ ଦଉଛେଁ କି କେନ୍ତା କରି ଦେବେ ୟୁଟ୍ୟୁବ୍ରେ। ସେତାର୍ ଲାଗି ହେଲା ଗୁଟେ ଆପଣଙ୍କୁ ସର୍ଚ୍ଚ କରବାର୍ ପଡ଼ବା ଗୁଗୁଲ୍ କ୍ରୋମ୍ ବ୍ରାଉଜର୍ରେ। ସେ ଜିନିଷ୍କେ ଓପନ୍ କରି କରି ଆଉ ନିଜର୍ ଫଟୋ ବ୍ୟାକ୍ଗ୍ରାଉଣ୍ଡ ହଟେଇ ପାରବେ। ଦେଖୁନ୍, କ୍ରୋମ୍ ବ୍ରାଉଜର୍କେ ଓପନ୍ କରବେ ଆର୍ ଏନ ସର୍ଚ୍ଚ କରବେ କି remove.bg, remove.bg, ଏଟାକେ ସର୍ଚ୍ଚ କରିଦେବେ। ଏନ୍ତା ସର୍ଚ୍ଚ କଲା ପରେ ଏନ୍ତା ପ୍ରକାର ଇଣ୍ଟରଫେସ୍ ପଲେଇ ଆଇବା ଆପଣଙ୍କର ପାଖ୍କି। ତ ଏନ୍ତା ଜିନିଷ୍ ଯେତେବେଲେ ପଲେଇ ଆଇବା, ଦେଖୁନ୍, ଅପଲୋଡ଼ ଇମେଜ୍ ଲିଖିଛେ। ଏଇ ଅପଲୋଡ଼ ଇମେଜ୍ ଯେନ୍ ଲିଖିଛେ, ଇନ ଆପଣମାନେ କ୍ଲିକ୍ କରବେ। ଇନ କ୍ଲିକ୍ କଲା ପରେ ଆପଣମାନଙ୍କର ନିଜର ଗ୍ୟାଲେରୀ ପଲେଇ ଆଇବା, ଯେନ୍ ଫଟୋକେ ଆପଣମାନେ ଦେବେ। ମୁଇଁ ଶାହରୁଖ ଖାନର ଫଟୋ ଗୁଟେ ବନେଇ କରି ଦେଖେଇ ଦଉଛେଁ, ତାର ବ୍ୟାକ୍ଗ୍ରାଉଣ୍ଡ କେନ୍ତା କରି ଅଲଗିବା ଯେ। ତାର ବ୍ୟାକ୍ଗ୍ରାଉଣ୍ଡ ଏନ୍ତା କରି ଇ ପ୍ରକାର ଛିଦେବେ କି ଏନ୍ତା ପ୍ରକାର ପଲେଇ ଆଇବା। ଡନ୍ କରି କରି ଦେଖୁନ୍, ତାର ବ୍ୟାକ୍ଗ୍ରାଉଣ୍ଡ ପଲେଇ ଗଲାନ, ଧୋବି ଯାଇଛେ। ତ ଡାଉନଲୋଡ଼ କରବେ ଏ ଫଟୋକେ। ଦେଖୁନ୍, ଡାଉନଲୋଡ଼ ଲେଖା ହେଇଛେ, ଏ ଜିନିଷ୍କେ ଆପଣମାନେ ଡାଉନଲୋଡ଼ କରିପାରବେ। ଏ ଫଟୋକେ ଯେତେବେଲେ ଡାଉନଲୋଡ଼ କରବେ ଆଉ ନିଜର ଥମ୍ବନେଲ୍ରେ ଏନ୍ତା ଦେଇପାରବେ ନିଜର ଫଟୋକେ ବି। ଦେଖୁନ୍, ଆପଣମାନଙ୍କୁ ମୁଇଁ ବତେଇ ଦଉଛେଁ, ଡାଉନଲୋଡ଼ ହେଇଗଲା। ଡାଉନଲୋଡ଼ ଯେତେବେଲେ ହେଇଯିବା, ଆପଣମାନେ ପଲେଇ ଆଇବେ। ତାପରେ ପିକ୍ସେଲ୍ ଲ୍ୟାବ୍କେ ଆପଣମାନେ ଅନ୍ କରବେ। ଦେଖୁନ୍, ପିକ୍ସେଲ୍ ଲ୍ୟାବ୍କେ ଅନ୍ କରବେ ଆପଣମାନେ। ଦେଖୁନ୍, ଅନ୍ କରିଦେଲା ପରେ ଇ ପ୍ରକାର ଇଣ୍ଟରଫେସ୍ ପଲେଇ ଆଇବା, ଯେନ୍ଟାକି ଆଗରୁ ମୁଇଁ ବତେଇଥିଲି ମୁଇଁ। ଏନ୍ତା ଟେକ୍ସଟ ଆଉ ଇମେଜ୍ ସାଇଜ୍ କରିଦେବେ, ଇମେଜ୍ ସାଇଜ୍, ଥମ୍ବନେଲ୍ ବ୍ୟାନର୍ କରିଦେବେ। ଇନ ୟୁଟ୍ୟୁବ୍ ଥମ୍ବନେଲ୍ ଯେନ୍ ଅଛି ଲେଖା ହେଇଛେ, କରିଦେବେ। ଆଉ ଇନ ସେ ଫଟୋକେ ବ୍ୟାକ୍ଗ୍ରାଉଣ୍ଡ ଯେନ୍ ଅଲଗେଇଥିଲେ, ସେ ଫଟୋକେ ଆନିକରି ଇନ ବନେଇ ପାରବେ ଆଉ ନାଁ ଗାଁ ତାର୍ ନାଁ ଲିଖି ପାରବେ। ଦେଖୁନ୍, ମଝାରେ ଯେନ୍ ଚକ୍ର ବାଇ ଚିହ୍ନା ଅଛେ, ଏନ୍କେ କ୍ଲିକ୍ କରବେ ଆଉ ଇମ୍ପୋର୍ଟ ଲେଖା ହେଇଛେ। ଦେଖୁନ୍, 2 ନମ୍ବର ନ ଇମ୍ପୋର୍ଟ ଯେନ୍ ଲେଖା ହେଇଛେ, ଏନ୍କେ କ୍ଲିକ୍ କରବେ। ଆପଣଙ୍କର ଗ୍ୟାଲେରୀ ଶୋ ହେଇଯିବା। ଆଉ ସେ ଫଟୋକେ ଶାହରୁଖ ଖାନର ଯେନ୍ ମୁଇଁ ବନେଇଥିଲି, ବ୍ୟାକ୍ଗ୍ରାଉଣ୍ଡ ଯେନ୍ ଅଲଗେଇଥିଲି, ଦେଖୁନ୍, ଏଟାକେ ଆନିକରି ଏନ୍କେ କ୍ଲିକ୍ କରବେ ବେଲେ ପଲେଇ ଆଇବା। ତାପରେ ଇନ ତଲେ ପାସ୍ ଚିହ୍ନା ଅଛେ, ହେ ପାସ୍ ଚିହ୍ନାକେ ଓକେ ଛିଦେବେ। ଆଉ ତଲେ ଇନ ତାର୍ ଅପସନ୍ ବି ଅଛେ, 16:9ର, ଏନ୍ତା 1:1ର, ଏଇଟା କେତେ କେତେ ଅପସନ୍ ଅଛେ, ଯେନ୍ଟା ଯେନ୍ ହିସାବେ ବନେଇ ପାରବେ, ଦେଇକରି ବନେଇ ପାରବେ। ମୁଇଁ ହିସାବେ ବନେଇ କରି ଦେଖେଇ ଦଉଛେଁ। ପାସ୍ ଚିହ୍ନା ତଲେ ଛିଦେବେ ବେଲେ ବ୍ୟାକ୍ଗ୍ରାଉଣ୍ଡ ତାର୍ ପଲେଇବା। ଦେଖୁନ୍, ଯେନ୍ତା ବନେଇଥିଲି ମୁଇଁ। ଏଇ ପତରେ ଛୋଟ୍ ବଡ଼୍ କରିପାରବେ ଆଉ ତାର୍ ପତରେ ସାଇଜ୍ରେ ରଖିପାରବେ। ଏନ୍ତା ପତରେ ସାଇଜ୍ରେ ରଖିପାରଲା, ତାପରେ ଏ ସାଇଡ଼୍ରେ ତାର୍ ନାଁ ଗାଁ ମାନେ ଯଦି ନିଜର୍ ଚ୍ୟାନେଲ୍ ନାଁ କି କାଣା ଦେବେ, ତ ଏଇ ପତରେ ଏନ୍ତା କରବେ, ପ୍ଲସ୍ ଆଇକନ୍ ଉପରେ ଛିକରି। ଦେଖୁନ୍, ନ୍ୟୁ ଟେକ୍ସଟ ଲେଖା ହେଇଛେ, ଇନ ଡବଲ୍ କ୍ଲିକ୍ କରବେ ବେଲେ ଇନ ଲିଖିପାରବେ ଥମ୍ବନେଲ୍ କି ଯାଣା ବି ଲିଖୁନ୍, କି ନିଜର୍ ଫଟୋ କେନ୍ତା ବ୍ୟାକ୍ଗ୍ରାଉଣ୍ଡ ବଦଲେଇ ପାରବେ, ସେ ହିସାବେ ଲିଖିପାରବେ। ଦେଖୁନ୍, ମୁଇଁ ଥମ୍ବନେଲ୍ ଲିଖି ଦଉଛେଁ ଇନ। ଛୋଟ୍ ବଡ଼୍ ବି ହେନ୍ତା କରିପାରବେ। ଗଲା ଭିଡ଼ିଓରେ ମୁଇଁ ଫାର୍ଷ୍ଟ ଭିଡ଼ିଓରେ ଯେନ୍ ବନେଇଥିଲି, କେନ୍ତା କରି ଥମ୍ବନେଲ୍ ବନାବେ, ହେ ବତରେ ଏଇଟା 2 ନମ୍ବର ପାର୍ଟ ଏ, ଦେଖି ଦେଖୁନ୍। ଇନ ହେନ୍ତା ମୋଟା ଅକ୍ଷର ବି କରିପାରବେ। ଏଇ ହିସାବେ ଆଉ ବନେଇ କରି ଦେଖେଇ ଦଉଛେଁ ମୁଇଁ, ଦେଖୁନ୍। ଆଉ ହିସାବେ ବନେଇ ସାରିଲା ପରେ ଆପଣମାନଙ୍କୁ କିଛି କରବାର୍ ନାଇଁ ପଡ଼େ। ଉପରେ ସିଧା ଥ୍ରୀ ଡଟ୍, ନାଇଁ, ପାସ୍ ଚିହ୍ନା ଯେନ୍ ଅଛେ ଉପରେ, ପାସ୍ ବେଲେ ପ୍ଲସ୍ ଆଇକନ୍ ପାସେ ଯେନ୍ ଅଛେ, ତାକେ ଛିଦେବେ ବେଲେ ସେଭ୍ ହେଇଯିବା। ତଲେ ସେଭ୍ ଟୁ ଗ୍ୟାଲେରୀ ଲେଖା ହେଇଛେ, ଦେଖୁନ୍। ସେଭ୍ ଟୁ ଗ୍ୟାଲେରୀ କରିଦେଲା ବେଲେ ଆପଣଙ୍କର ଥମ୍ବନେଲ୍ର ସେ ଫଟୋ ସେଭ୍ ହେଇଯିବା। ଚାଲୁନ୍, ଗ୍ୟାଲେରୀକେ ମୁଇଁ ଅନ୍ କରି କରି ଦେଖେଇଦେମି ସେ ଜିନିଷ୍ କେନ୍ତା କରି ଆପଣମାନଙ୍କର ବନେଇ ହେଲା ପରେ କେନ୍ତା ଦିଶୁଥିବା। ଦେଖୁନ୍, ଉପରେ ଅଛେ ମୋର୍ ହେଟା ବନାଲାଟା। ଦେଖୁନ୍, କ୍ଲିକ୍ କରିଦେଲେ ଦେଖୁନ୍ କେନ୍ତା ବନେଇ ହେଇସାରିଲା। ଇନ ଲିଖି ଯାଣା ଲିଖିବେ ସେଟା ବି ହେବା। ଥମ୍ବନେଲ୍ ଯେନ୍ ବନେଇଥିଲି, ଇ ବତରେ ବନେଇ ପାରବେ। ଆଉ ଚ୍ୟାନେଲ୍କେ ଯଦି ସବସ୍କ୍ରାଇବ୍ ନାଇଁ କରବାର୍ ତେଲେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍ ଆଉ ସେୟାର କରୁନ୍। ଯଦି କମେଣ୍ଟରେ ବି କମେଣ୍ଟ କରୁନ୍ କେନ୍ତା ଲାଗଲା ଭିଡ଼ିଓ, ନେକ୍ସଟ ଭିଡ଼ିଓ କେନ୍ ବାବଦରେ ଆନମା। ଧନ୍ୟବାଦ।